ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କେ ଜୁହାର। ମୁଇଁ ବିପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆଉ କେନ୍ତା ଅଛ ସଭି? ଆଶା କରୁଛେଁ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜକା ଚଲ ମେଢା ମନ୍ଦିର୍ ଦେଖଉଛେଁ। ତ ମୁଇଁ ଆସିଛେଁ ମେଢା ମନ୍ଦିର୍ ଇଟା। ଚଲ କେନ୍ତା ଜାଗା ଅଛେ ଯେ ସବୁଆଡ଼େ ଦେଖଉଛେଁ। ତ ଇଟା ପହଞ୍ଚି ଗଲୁନ, ଆଉ ଇଟା ମୋର୍ ସାନ୍ ବେଟି ଏ, ଆଉ ବଡ଼ଟା ବି ଅଛେ। ତ ଚଲ ବୁଲେଇକିନା ଭାଉଁରେ ଦେଖଉଛେଁ କେନ୍ତା ଅଛେ। ଇଟା ପହିଲ୍ ଢୁକବା ସିଢ଼ି ଏନ୍ତା ଅଛେ। ମୁଇଁ ବି କେଭେ ନି ଆସି, ଫାର୍ଷ୍ଟ ଥର ଇଟା ଆଇଛେଁ। ତ ଦେଖଉଛେଁ ଚଲ ସବୁଆଡ଼େ। ଆଉ ଇଟା ଚଢୁଛେ ମୋର୍ ବଡ଼୍ ବେଟି ଇଟା। ତ ଦେଖଉଛେଁ ଚଲ ସବୁଆଡ଼େ। ର, ପଡ଼ି ହେବୁ, ହାତ ଧ ଦିଦି। ଜୁହାର କର, ଜୁହାର କର। ନି ବସନ୍ତ ହେତି। ଇ ଭଗବାନ। ଆ, ପାପ କରିଦେବି, ଆ। ଆ, ପାପ କରିଦେବି, ଆ। ଆ। ଚଲ୍, ହେନ୍ତା ନି ହ ବଦମାସି ନି। ହାତ ଦେ, ଗଣେଶ ମହାପୁରୁ ଦେ। ହେଲା। ଇଦି ଦେଖି ଆସ, ଇଦି। ଆସ, ଆସ, ଧରିଦେବି, ଆ ହାତ, ପଡ଼ି ପୁଡ଼ା ହେବୁ, ଆ। ଦେଖିଆ, ଇଦି ଦେଖିଆ। ପଡ଼ି ହେବୁ, ଆ, ଧରିଦେବି, ଆ। ପଡ଼ି ହେବୁ ଗୋ। ଇ ଭଗବାନ ନୀଲା। ତୋତେ ଖାଇଦେବେ ରେ। ଆ, ପାପ କରିଦେବି, ଆ। ଇଦି ଆ, ଏ ନନି, ଇଦି ଆ। ଦେଖ, ବାପା ଭାଗଲେ। ଅଛନ୍ ହାତୀ। ହେନ୍ତା ନି ହ ତୁଇ, ବଦମାସି ନି ହ। ଆମ ଶିବ ମହାପ୍ରଭୁ ନାଇଁ, ମନ୍ଦିର ବନାବେ ନା? ଯେନେ ଇଏ ଫୁଟିଛେ। ର, ର, ପଡ଼ି ହେବୁ। ଦେଖିଲେ ମହାପ୍ରଭୁ। ଇଏ ଦେଖିକି ନାଇଁ ଦିଏ। ଏ। ମା ଲକ୍ଷ୍ମୀ ଭଗବାନ, ମା ଲକ୍ଷ୍ମୀ ଭଗବାନ। ଏ ର, ଟାକି ତ। ତ ମନ୍ଦିର୍ ସବୁଆଡ଼େ ଦେଖି ପକାଲୁ, ମହୁମାଛି ଥିଲେ ବେଲେ ହେଥିଲାଗି ଜଲ୍ଦି ପଲେଇ ଆସ୍ଲୁ। ଆଉ ଭଲ୍ ଅଛେ ବି ମନ୍ଦିର୍ଟା, ସବୁଆଡ଼େ ଭଲ୍ସେ ଦେଖି ନି ପାରଲୁ ମହୁମାଛି ଲାଗି। ସେ ବାଜ୍ ହଲ୍ଚେ ଦଉଥିଲା ବେଲେ ଚାବ୍ବାର୍ କେ ପୁରା କୁଦଉଥାନ୍, ହେଥିଲାଗି ଭଲ୍ସେ ଦେଖି ନି ପାରଲୁ। ତ ଭଲ୍ ଅଛେ ବି ମନ୍ଦିର୍। ଆଉ ଇଠାନେ ବାଟେ ଇଟା ପଡ଼୍ସି ଗୁଟେ ଜାଗା ବେଲେ ଭଲ୍ ଦିଖ୍ଲା ଇ ଗଞ୍ଜଗୁରା ବେଲେ ଇନେ ଅଟ୍କି ଗଲୁ। ଇଟା ଭିଡିଓ ଟିକେ ଇଟା ବନାଲି। ତ ଗଞ୍ଜଗୁରା ବଢ଼ିଆ ଦିଖୁଛେ। ଯଦି ଭଲ୍ ଲାଗିଥିବା ଆଜିର ବ୍ଲଗ୍ ହେଲେ ଲାଇକ୍ କରବ, ଆମ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ଇନୁ ଏଣ୍ଡ କରୁଛେଁ, ଫେର୍ ଗୁଟେ ନେଇକିନା ଆସ୍ବି ନେକ୍ସଟ ନୂଆ ବ୍ଲଗ୍।